Happy birthday to you. Hello friend, Namaste. Welcome and welcome back to my channel. ତ ଆଜି ମୁଇଁ ବହୁତ ହି ଖୁସ୍ ଅଛେଁ, ବିକଜ୍ ଆଜି ମୋର୍ ହଜବେଣ୍ଡର ବର୍ଥଡେ ଏ। ତ ଚାଲ, ମୁଇଁ ସେଲିବ୍ରେଟ୍ କେନ୍ତା କରି କରିଛେଁ ଆଉ ମୁଇଁ ତାଙ୍କୁ କାଣା ଗିଫ୍ଟ ଦଉଛେଁ ଆଉ ଆମର୍ କାଣା ପ୍ରିପାରେସନ୍ ହେଇଛେ ତାଙ୍କର ବର୍ଥଡେ ସ୍ପେଶାଲ୍, ତ ସବୁ ବ୍ଲଗ୍ରେ ଦେଖମା। ତ ଚାଲ, ଆଜିର ବ୍ଲଗ୍ଟା ଷ୍ଟାର୍ଟ କରିଦେମା। ଲାଗି ମୁଇଁ ବର୍ଥଡେ କାର୍ଡ ବନେଇଛେଁ, ଯେନ୍ଟା ରେଡ଼ି ହେଇଗଲାନ। ମୁଇଁ ଆଗରୁ ଷ୍ଟାର୍ଟିଂରେ ଦେଖାଇ ଭାବିଥିଲି, ବଟ୍ ନାଇଁ ଦେଖିନ୍। ତ ଚାଲ, ଖୁଲିକରି ମୁଇଁ ଦେଖଉଛେଁ। ଏଇଟା ହେଲା ଉପର କଭରଟା, ଦେନ୍ ବ୍ୟାକ୍ ସାଇଡ୍‌ରେ କୁଛ ଇସ୍ ତରହ ଅଛେ। ଦେନ୍ ଖୁଲମା ଏଇଟା। ତ ଏଇଟା ଖୁଲିଗଲା। ଏଇଟା ଖୁଲବା ଏନ୍ତା, ଆଉ ଭିତରେ କଭର ତାଙ୍କର ଅଛେ, ସବୁ ମୁଇଁ ଲେଖିଛେଁ। ସେ ଖୁଲବେ, ତାଙ୍କର ହାତରେ ବି ଟିକେ ଭଲସେ ଦେଖେଇଦେମି। ଏବେ ମୁଇଁ ଟିକେ ଟିକେ ଦେଖେଇଥିସି। ତ ଇନୁ ଦେନ୍ ଖୁଲବା ଏନ୍ତା। ଇଏ ଇନ ବି ଅଛେ। ତାଙ୍କର ମନ୍ଥ ଲେଖା ହେଇଛେ। ଦେନ୍ ଏଟା ଗୁଟେ ଏନ୍ତା ବକ୍ସ ଟାଇପ୍‌ର କରିଛେ। ଏନ୍ତା ଏନ୍ତା ଓପନ୍ ହେଇକରି ସବୁ ବହୁତ ସାରା ତାଙ୍କର ଲାଗି ଭିତରେ ଭିତରେ ଅଛେ। ସେ ଦେଖବେ। ଦେନ୍ ଏଟାକେ ବନ୍ଦ କରି ରଖିଦେମା। ଏଟା ବି ଫିର୍ ଖୁଲବା। ତାଙ୍କର ତେଲୁଗୁ ହିରୋ ବାଲା ଲୁକ୍ ନା। ଏଟା ଗୋଟେ ତାଙ୍କର ସୁନ୍ଦର ଫଟୋ। ଓକେ, ସେ ଆଇଲେ ଦେଖିବେ ତାଙ୍କର ରିଏକ୍ସନ୍ କାଣା ହେବା, ଦେଖମା। ତାଙ୍କର୍ ବର୍ଥଡେ ସ୍ପେସିଆଲ୍ ମୁଇଁ କାଣା କାଣା ବନାମି, ଆଜି ଷ୍ଟାର୍ଟ କରୁଛେଁ ଏବେ। ତ ମତେ କେବେଜ୍ ଦରକାର, ଯେନ୍ଟା ମୁଇଁ ମଞ୍ଚୁରିଆନ୍ କରମି, ଆଉ ସେଥିର୍ଲାଗି କର୍ନଫ୍ଲୋର୍ ଦରକାର, ମୁଇଁ ଆନି ନେଇଛେଁ, ବେସନ ଆନି ନେଇଛେଁ, ଆଉ ଇଟା ମୁଇଁ ରଖିଛେଁ। ଚଟନି ପତ୍ତା ଲଗାଲେ ଯେନ୍ତା ଭଲ୍ ଲାଗ୍ସି, ଇଟା ଲଗାଲେ ତାର୍ ଅଲଗା ଗୁଟେ ଟେଷ୍ଟ ଆଏସି। ମୁଇଁ ବଡ଼ାରେ ପକାମି। ରଖିଛେଁ, ଯେନ୍ଟା ମିକ୍ସ କରି କରି ଷ୍ଟଫିଂ ବନାମି ମୋମୋସ୍ ଲାଗି ଭାବିଛେଁ, ଚିଲି ଆଉ ମଟର। ସାଇଡ୍‌ରେ ମୁଇଁ ବିରି ବାଟିକିନା ରଖିନେଲିନ। ଇନ ମୋର୍ ଚନା ଡ୍ରାଏ ଲାଗି ଚନା ବି ସିଝା ହେଇକରି ରେଡ଼ି। ମୋମୋସ୍ ଲାଗି ଇଟା ବି ବନେଇ କରି ରଖିନେଲିନ। ଆକ୍ଚୁଆଲି ମତେ ଆଜି ପୁରା ହେଭି ଫିଭର ହେଇଯାଇଥିଲା ରାତି, ଏବେ ଟିକେ ଟିକେ ଭଲ୍ ଲାଗୁ, ଆବାଜ ଚେଞ୍ଜ ନି ହେଇଥିବା ତାଲେ। ତ ଚାଲ, ଷ୍ଟାର୍ଟ କର୍ମା ଆଜିର କାମଟା। କେବେଜ୍‌କେ ଛୋଟ ଛୋଟ କରିନେମା। ये आप सब देख सकते हो, ମୁଇଁ ସବୁ କେବେଜ୍‌କେ ଷ୍ଟଫିଂ ଲାଗି କାଟି ନେଇଛେଁ। ଯେତେ ବି ସବଜି ଦେଇ ପାରବେ, ମୁଇଁ ଖାଲି ଫୁଲକୋବି, ପତ୍ତାକୋବି ଆଉ ଅଦା, ରସୁଣ ଆଉ ଏଟା କାଣା କି ଗ୍ରୀନ୍ ଚିଲି ଏସବୁ ଦେଉଛେଁ। ଏଟା ଗରମ କରିନେଲିନ। ମୁଇଁ ଷ୍ଟଫିଂ ଲାଗି ସବୁ ଲଗେଇଦେଲିନ। ଏଟା ଟିକେ ମ୍ୟାଗି ମସଲା ଦେଇଦେମା, ଯେନ୍ତା ତାର୍ ଟେଷ୍ଟ ଆଉ ବହୁତ ବଢ଼ିଆ ଆସ୍ବା। ତ ପୁରା ଷ୍ଟଫିଂଟା ହେଇଗଲା ରେଡ଼ି। ଏବେ ଅଲଗା କାମ କର୍ମା। ମାନେ ବନେଇ କରି ରଖିଦେଲିନ, ତାହାକେ ଷ୍ଟିମ୍ ହବାର୍ ଲାଗି ଦେମା ଏବେ। ଏବେ ତାତି ଗଲାନ, ବାଇ ମିନିଟ୍ ଭିତରେ ହେଇଯିବା। ଏବେ ମୁଇଁ ମଞ୍ଚୁରିଆନ୍ ଲାଗି ରେଡ଼ି କରି ନଉଛେଁ ନ, ତେଲ୍ ବି ଗରମ କରିନେଲିନ। तैयारी तो जोर शोर से हो रही है। ଇଏ ମୋର୍ ମଞ୍ଚୁରିଆନ୍ ବି ହେଇଯାଉଛେ ନ। ଖାଲି ଲଗିଛେ, ଏବେ ଟିକେ ଟିକେ ହେବା। କଲର୍ ବି ପରଫେକ୍ଟ। ଚେକ୍ କରିନେମା। ଓ ମାଇ ଗଡ୍, ଏଟା ମୁଇଁ କାଟି ନଉଛେଁ, କେନ୍ଥି ଲାଗି ବିରି ବଡ଼ା ଲାଗି। ଏଥର କରିଦେଇଛେଁ, ପ୍ଲେଟ୍ ହେଇଗଲା ରେଡ଼ି। ପସନ୍ଦ ତାଙ୍କୁ ଖାଲି ମିଠା ଜିନିଷ୍ ପସନ୍ଦ। ତ ମୁଇଁ ଭାବଲି କାଣା କରମି, ଆଉ ଏବେ ଷ୍ଟଫିଂ କରୁ ଲେଟ୍ ହେଇଯିବା। ତ ମୁଇଁ ଭାବଲି ୱିଦାଉଟ୍ ଷ୍ଟଫିଂ ବାଲା ଯେନ୍ ଗୁଟେ ଆଏସି ନା ପିଠା, ତ ସେଟା କରିଦେମି। ସୁଜି ଆଉ ଅଟା ଏଟା ବି କରିଦେମା ଟିକେ। ଏଟା ହେଇ ଥିଲେ କାଣା ନାଇଁ ହୁଏ। ତ ଯଦି ଷ୍ଟଫିଂ ଥିଲା, ଏକ ସେକେଣ୍ଡରେ ମଡ଼ା ବି ହେଇଯାଇଥିତା। ମୁଇଁ ଏବେ ବାହାରକେ ଯିବାର୍ ଲାଗି ଏଇଟା ମତେ ଟିକେ ଜର୍ ହେଇଯାଉଛେ, ତ ଖରାପ ଲାଗୁଛେ। ତ ତାର୍ ଲାଗି ଏଇଟା ହିଁ ବନେଇଦେମା ନର୍ମାଲ୍ ବାଲା। ତ ରେଡ଼ି ହେଇଗଲାନ, ଆଉ ଅଏଲ୍ ବି ଗରମ ହେଇଗଲାନ। ତା ବାଲା ସେ ପିଠାଟା ରେଡ଼ି ହେଇଯାଉଛି। ଏ ସବୁ ବେଲିକିନା ରଖିଦେଇଛେ, ଲଗେଇ ଦେଇଛେ। ଲାଗଲା ଆମର୍ ପିଠାଟା ହେଇଗଲା ରେଡ଼ି। ଏଟା ଟିକେ ଅଏଲ୍ ବେଶୀ ଅବଜର୍ଭ କରସି, ବଟ୍ ବହୁତ ହି ଟେଷ୍ଟି ଥିସି। କର୍ମା ବିରି ବଡ଼ା। ସବଜି ଆଉ ସୁଜି ସବୁ ଦେଇକିନା ଏବେ ଘାଣ୍ଟି କରି କର୍ମା ଆଗକେ। ଆମର୍ ପ୍ୟାରେ ପ୍ୟାରେ ମୋ ବିରି ବଡ଼ା ହେଇଯାଉଛେ ରେଡ଼ି। ତାକେ ମୋମୋସ୍ ଖାଇବାର ଉପରେ ଯାଉଥିଲି ନା। ଇଏ ଟିକେ ମୋର୍ ସେପ୍‌ଟା ଗଡ଼ବଡ଼ ହେଇଯାଏସି, ବଟ୍ ଠିକ୍ ହିଁ ହେଇଛେ। ସେପ୍ ତ ନାଇଁ ସିନା ଆମେ। ପରଫେକ୍ଟ। ଆଉ ବି ହେଇଯାଉଛେ ନା। हो गया, गैस खतम हो गया। ଛୋଟୁ ବାଲା ଗ୍ୟାସ୍‌ରେ କରବା ଲାଗି ପଡ଼ବା। Thanks ଗଡ୍ କି ଏଟା ଅଛି। ତ ମଞ୍ଚୁରିଆନ୍ ବାକିଥିଲା, ତାକେ କରିଦେଇଛେଁ ମସଲା ଦେଇକିନା। ବହୁତ ସାରା ସସ୍ ଦେଇଦେମା, ମିକ୍ସ କରି କରିଦେମା। ତ ମଞ୍ଚୁରିଆନ୍ ହେଇଗଲା ରେଡ଼ି। ପୁରା ବହୁତ ହି ଟେଷ୍ଟି ଦିଶୁଛେ। ଟେଷ୍ଟ କେନ୍ତା ଅଛି ତାଙ୍କୁ ହିଁ କହିକରି ପଚରାମା। ବି ହେଇଗଲା ରେଡ଼ି। मैं तो थक गई। ଗିଫ୍ଟ। ଯାଉଛି ଏବେ। ଏଇଟା ଚୁଜ୍ କଲେ ସେ ବ୍ଲୁ କଲର୍, ତାଙ୍କର ବ୍ଲୁ ଫେଭରେଟ୍। 7978। ବିଜି। ରେଡ୍ କରିଦିଅ। ଦେଇଥିଲି ତ କେକ୍ ଏବେ ନେଇ ଯାଉଛେଁ। ତ ଏଇଟା ଆମକୁ ଅଷ୍ଟମାଷ୍ଟମୀ ବାଲା ଗିଫ୍ଟ ମିଲିଛେ ଗୁଟେ ନାନୀ ଘରରୁ। ଆମର୍ ସେଲିବ୍ରେସନ୍ ଲାଗି ମୁଇଁ ସଜେଇ ଦେଲି ନା। ଟିନ୍ ଟିନିଆ। Happy birthday to you. Happy birthday to you. Happy birthday to you. ତମକୁ ଡେକୋରେସନ୍ ଭଲ ଲାଗଲା? ହୁଁ, ଭଲ ଲାଗଲା। ଆସ, ଲାଗମା। Happy birthday to you. Happy birthday to you. Happy birthday to you, dear babu. ଇଏ ଫାର୍ଷ୍ଟ ବାଇଟ୍ ତମେ ଖାଇଦିଅ। ଫାର୍ଷ୍ଟ ବାଇଟ୍ ତମେ ନିଜେ, ତାପରେ ମତେ। ଓକେ। Thank you. Happy birthday. କାଟ। କଲ। ବହୁତ ଟେଷ୍ଟି ଲାଗୁଛେ। ଟେନ୍ ଟେନା। Happy birthday to you. Thank you. Happy birthday. Thank you. ତମର କାର୍ଡ ଦେଖ। ଏଟା ବି ଟିକେ ଆନ। ଏଟା କାର୍ଡ ଏଟା। ଏଟା ହେଲା ବର୍ଥଡେ କାର୍ଡ। କେନ୍ତା କାଟସନ୍, କେନ୍ତା? ତ ଟିକେ ଏଟା ଖୁଲ। ମୁଇଁ ଦେଖେଇ ଦଉଛେ ପାଖରୁ, ଦେଖାଲେ କେନ୍ତା ଦିଶୁଛି। ଓକେ, ତ ତମର ବର୍ଥଡେ କାର୍ଡ ଟିକେ ଦେଖ। କେନ୍ତା ହେଇଛେ? ବହୁତ ବଢ଼ିଆ ହେଇଛେ। Thank you. ଇଦିଲେ ସେ ମଝିରେ ଜେରକ୍ସ କରି ଯିବ ବୋଲୁଥିଲ, ଏଇଟା କେଁ? ୟେସ୍। ଓହୋ। ଭଲ ହେଲା? ହୁଁ, ବହୁତ ବଢ଼ିଆ ହେଲା। ଓକେ। ତ ଏବେ ମୁଇଁ ଗିଫ୍ଟ ଦଉଛେଁ ତମକୁ। ଗିଫ୍ଟ ଟିକେ ଦେଖ। ତମେ ଦେଖିଛ ତ, ଆଉ ଟିକେ ଏବେ ଦେଖିଦିଅ ଆଉ। ଭଲ ହେଲା? ଦେଖିଲେ ତ କହିବି। ସେଟା ଅଛି। Thank you. Happy birthday to you. Thank you. Happy birthday to you. ଭଗବାନ ତମର ସବୁ ୱିଶ୍ ପୂରା କରୁନ୍। ଆଉ ଯେନ୍ ଆସବାର ଇୟର ଆସୁଛି, ସେଟା ବହୁତ ବେଷ୍ଟ ତମ ଲାଗି ଯାଉ। Happy birthday to you. ଯେଟା ମାନେ କିନ ରଖବି, କିନ? ହଁ? କିନ ରଖବି? ତ ଏଇଟା ହେଲା ତାଙ୍କର କାର୍ଡ, ଯେନ୍ଟା ମୁଇଁ ଦେଖେଇ ଦଉଛେ ଆପଣଙ୍କୁ କେନ୍ତା ହେଇଛେ। ଏବେ ହିଁ ଲଗେଇ ଦିଅ, ଚେଞ୍ଜ କରିଦିଅ। ତ ମୁଇଁ ଇଟା ତାଙ୍କର୍ ଲାଗି ଗିଫ୍ଟ ଆନଛେଁ। ଆଉ ହେନ୍ତା ବି ସବୁ ତାଙ୍କର୍ ଏ, ଯେତେ ବି ମୋର୍ ତାଙ୍କର୍ ଏ, ଦୁଇ ଜଣଙ୍କର ଏ। ଏଇଟା କାଣା କର୍ମା? ଏଟା ରଖିଦେମା। ଓହୋ। ତାଙ୍କର୍ ହାତରେ ସେ ବଡ଼୍ ବାଲା ହିଁ ଭଲ୍ ଦିସ୍ସି, ବଟ୍ ସ୍ମାର୍ଟ ୱାଚ୍ କେବେ କେବେ କାମରେ ବି ଆସ୍ବା, ତ ସେଥିର୍ଲାଗି ଭାବ୍ଲି ସ୍ମାର୍ଟ ୱାଚ୍ ତାଙ୍କୁ ଦେଇଦେମା ଏଥର। ଆଉ ତାଙ୍କର୍ ବ୍ଲୁ କଲର୍ ଫେଭରେଟ୍ ଏ, ତାଙ୍କୁ ସବୁ ବ୍ଲୁ ବେଶୀ ପସନ୍ଦ, ତ ହେଥିର୍ଲାଗି ତାଙ୍କୁ ବି ବ୍ଲୁ କଲର୍ ବାଲା ଚୁଜ୍ କରିକି ଅନା ହେଇଛେ। କେନ୍ତା ଲାଗଲା? ପିନ୍ଧି ସାରିଲେ ଜଣା ପଡ଼ବା। ଓ ମାଇ ଗଡ୍! ଆରେ, ବହୁତ ସୁନ୍ଦର ଦିଶୁଛେ। ତମକୁ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା, thank you. Most welcome. ମୁଇଁ ଉପର୍ ଯେନ୍ ନାନୀ ଘରକେ ରହେସନ୍, ତାଙ୍କ ଘରକେ ଟିକେ ନେଇ ଦଉଛେଁ, ଫିର୍ ତଲେ ଯେନ୍ ରହେସନ୍, ତାଙ୍କ ଘର୍ ବି ନେଇଦେମି। ତ ଇଟା ବଡ଼ା ଆଉ ଟିକେ ମୋମୋସ୍ ଯେନ୍ଟା ଫ୍ରାଏଡ଼୍ ବାଲା ଆଉ ମଞ୍ଚୁରିଆନ୍ ଆଉ ଇଟା ବି ସବୁ ରେଡ଼ି କରିଦେଉଛେଁ। ତାହେଲେ ନେଇଦେମା ତାଙ୍କୁ ପକେଇଛେଁ। ତ ଏବେ ମୋର୍ ଲାଗି, ଆମର୍ ଲାଗି ଡିନର୍ ଲାଗି ସବୁ ରେଡ଼ି କରିଦଉଛେଁ ନ। ସବୁ କମ୍ପ୍ଲିଟ୍ ଖତମ୍ ବି କରିଦେଲି। ଏଗୁଡ଼ା ବହୁତ ସାରା ଅଛି, କାଢ଼ମା। ଏବେ ଆମେ ଡିନର୍ କରମୁ। ଟେନ୍ ଟେଣା। I wish ଆପଣମାନକେ ଆଜିର ଭିଡ଼ିଓ ବହୁତ ହି ଭଲ ଲାଗିଥିବା ଆଉ ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଆସମା। ତବ ତକ ସେଫ୍ ଥାଉନ୍, ଖୁଶ ଥାଉନ୍, ଏନ୍ଜୟ କରଥାଉନ୍।